ଆପଣମାନେ ଯଦି ମହାତ୍ମା ଗାନ୍ଧୀ ନରେଗା ଯୋଜନାରେ ଜମି ମରାମତି, ଯେନ୍ଟାକି କହେସନ୍ ଲ୍ୟାଣ୍ଡ ଡେଭଲପମେଣ୍ଟ, ଆପଣଙ୍କର ଜମି ଯଦି ଖାଲ୍ ଢିପ୍ ହେଇଯାଇଛେ, ସେଟାକେ ଯଦି ଆପ୍ଲାଏ କରବାର୍ ଲାଗି ଆପଣଙ୍କର ପଞ୍ଚାୟତ ଅଫିସରେ ହଉ କି ବ୍ଲକ ଅଫିସରେ ହଉ, ଯଦି ଆପ୍ଲାଏ କରିଛନ୍ ବଏଲେ ଆପଣଙ୍କର ଲାଗି ନେଇ ଆସିଛେଁ ଗୁଟେ ମୋଷ୍ଟ ଇମ୍ପୋର୍ଟାଣ୍ଟ ଭିଡ଼ିଓ, ଯେନ୍ ଭିଡ଼ିଓ କି ଆପଣ ଯେନ୍ ଆବେଦନ କରିଛନ୍, ତାର୍ ସ୍ଥିତି କାଣା ହେଲା, କେତେ ଦୂର ଗଲା, କେନ୍ ଏପ୍ରୁଭ୍ ହେଇଛେ କି ନି ହେଇ, କାଣା ସବୁ କିଛି ଇ ଭିଡ଼ିଓରେ ଆପଣମାନଙ୍କୁ ପୁରା ବିସ୍ତାର ଭାବେ ବତାମି। ଆପଣମାନେ ବି ନିଜର ମୋବାଇଲରେ ପୁରା ଭାବେ ଦେଖିପାରବେ। ଭିଡ଼ିଓଟା ମୂଳରୁ ଶେଷ ତକ୍ ଦେଖୁନ୍, ମଝିରେ ସ୍କିପ୍ ନି କରୁନ୍। ଯଦି ମଝିରେ ଛାଡ଼ିଦେଲେ ବଏଲେ କିଛି ଜାନି ନି ପାରନ୍। ତ ତାର୍ ଆଗରୁ ଆପଣମାନେ ଆମର ଭିଡ଼ିଓ ଗୁଟେ ଲାଇକ୍ କରିଦେଉନ୍ ଆଉ ଚ୍ୟାନେଲ୍କେ ଯଦି ନୂଆ ହେଇକରି ଚ୍ୟାନେଲ୍ ସବସ୍କ୍ରାଇବ୍ କରିଦେଉନ୍ ଆଉ ପାଖେ ଥିବା ବେଲ୍ ଆଇକନ୍କେ ଦବେଇ ଦଉନ୍। ଚାଲୁନ୍, ଭିଡ଼ିଓଟା ଷ୍ଟାର୍ଟ କର୍ମା ଯେ ଆପଣମାନେ ଯେନ୍ ଜମି ମରାମତି ଯେନ୍ ଅଛେ, ଲ୍ୟାଣ୍ଡ ଡେଭଲପମେଣ୍ଟ ଯେନ୍ ଆବେଦନ କରିଛନ୍ ବଏଲେ ଆପଣଙ୍କର ସ୍ଥିତିଟା କାଣା, ଆକ୍ଚୁଆଲି ଏପ୍ରୁଭ୍ ହେଲାନ କି ନି, କି କେତେ ଦୂର ଗଲାନ, କି ସେନ କୋଡ଼ିଂ କଲେନ କି ନି, ସେ ଜିନିଷଟା ଆମେ ପୁରା ଭାବେ ଇ ଭିଡ଼ିଓରେ ବିସ୍ତାର ଭାବେ ଜାନମା। ତ ଚାଲୁନ୍, ଭିଡ଼ିଓଟା ଷ୍ଟାର୍ଟ କର୍ମା। ଆପଣମାନେ ଜାନବାର୍କେ ହେଲେ ଆପଣଙ୍କର ମୋବାଇଲର ଗୁଟେ କେନ୍ସି ବ୍ରାଉଜରଟେ ଓପନ୍ କରିଦେବେ ଆଉ ସିଧାସଳଖ ଗୁଗୁଲ ନିକେ ପଲେଇ ଆସବେ। ଦେଖୁନ୍, ଗୁଗୁଲ ନିକେ ପଲେଇ ଆସଲେ ଆଉ ଇ ଜାଗାରେ କାଣା ଲେଖିଦେବେ, ଗୁଗୁଲ ନ JOBCARD, job card ବୋଲିକି ଲେଖିଦେବେ ଆଉ ସର୍ଚ୍ଚ କରିଦେବେ। ଦେଖୁନ୍, ସର୍ଚ୍ଚ କରିସାରିଲା ପରେ ଆପଣଙ୍କର ପାଖେ ଗୁଟେ ଏନ୍ତା ଇଣ୍ଟରଫେସ୍ ଦେଖାବା, ଯେନ୍ଟାକି ମହାତ୍ମା ଗାନ୍ଧୀ ନରେଗା ବୋଲିକିରି ଉପରେ ଯେନ୍ ଇଣ୍ଟରଫେସ୍ ଅଛେ, ଇ ଜାଗାରେ ଆପଣମାନେ କ୍ଲିକ୍ କରିଦେବେ। ଦେଖୁନ୍, କ୍ଲିକ୍ କରିସାରିଲା ପରେ ଆପଣମାନଙ୍କୁ ଗୁଟେ ଏନ୍ତା ଇଣ୍ଟରଫେସ୍ ଦେଖାବା, ଯେନ୍ଟାକି ମହାତ୍ମା ଗାନ୍ଧୀ ନରେଗାର ଅଫିସିଆଲ ସାଇଟ୍ଟା ଖୁଲିଯିବା। ଆଉ ଇ ଅଫିସିଆଲ ସାଇଟ୍ରେ ଆପଣମାନେ କାଣା କରବେ, ଇନ ଆପଣମାନଙ୍କୁ ଡେବ୍ରି ଆଗେ ଦେଇଛେ ଷ୍ଟେଟ୍ ଆଟ୍, ଯେନ୍ ତଲେ ଦେଇଛେ ଦେଖିବେ ଡିଷ୍ଟ୍ରିକ୍ଟ, ଷ୍ଟେଟ୍ର ସବୁ ଡିଷ୍ଟ୍ରିକ୍ଟ ମାନେ ତଲେ ତଲେ ଦେଇଛେ, ଦେଖିପାରୁଥିବେ। ଇନ ଆପଣଙ୍କର ଡିଷ୍ଟ୍ରିକ୍ଟ କେନ୍ଟା ସିଲେକ୍ଟ କରବେ, ହେଲା। ଡିଷ୍ଟ୍ରିକ୍ଟ କେନ୍ଟା ସିଲେକ୍ଟ କରବେ, ଆଉ ଡିଷ୍ଟ୍ରିକ୍ଟ ସିଲେକ୍ଟ କରି ସାରିଲା ପରେ ତାର୍ ତଲେ ଦେଖିପାରୁଥିବେ, ମୁଇଁ ଆପଣଙ୍କୁ ଜୁମ୍ କରିକି ଦେଖେଇ ଦଉଛେଁ, ନାଇଁ ତ ଜାଣି ନି ପାରନ୍। ତାର୍ ତଲେ ଦେଖିପାରୁଥିବେ ଆପଣଙ୍କର ବ୍ଲକ୍ କେନ୍ଟା, ସେ ବ୍ଲକ୍ଟା ଆପଣମାନେ ସିଲେକ୍ଟ କରିଦେବେ, ହେଲା। ମୁଇଁ ବ୍ଲକ୍ଟା ସିଲେକ୍ଟ କରିଦେବି। ତାପରେ ଯେନ୍ ଡେବ୍ରି ଆଡ଼େ ଫେର୍ ଦେଇଛେ ଦେଖିପାରୁଥିବେ ଲାଲ ବଖରାରେ, ଯେନ୍ ଆପଣଙ୍କର ପଞ୍ଚାୟତଟା କେନ୍ଟା, ପଞ୍ଚାୟତ ସିଲେକ୍ଟ କରିଦେବେ। ଦେଖୁନ୍, ପଞ୍ଚାୟତ ସିଲେକ୍ଟ କରି ସାରିଲା ପରେ ଆପଣଙ୍କର ଗୁଟେ ଏନ୍ତା ଇଣ୍ଟରଫେସ୍ ବାହାରି ଯିବା, ଯେନ୍ଟାକି ଆପଣଙ୍କର ପଞ୍ଚାୟତରେ ଯେତେ ଜାଗା ହେସି, ମହାତ୍ମା ଗାନ୍ଧୀ ନରେଗା ଗ୍ରାମ ପଞ୍ଚାୟତର ରିପୋର୍ଟ ଯେତେ ବି ଅଛି, ଇ ଜାଗାରେ ଆପଣମାନେ ସବୁ କିଛି ଦେଖିପାରବେ। ତ ସେ ରିପୋର୍ଟ ଦେଖବାର୍କେ ହେଲେ ଆପଣମାନେ କାଣା କରବେ, ଇନ ଆପଣମାନଙ୍କୁ ମୁଇଁ ପୁରା ବତେଇ ଦଉଛେଁ। R2 demand ଯେନ୍ ଅଛେ, ଦେଖିବେ, R2 demand allocation ଯେନ୍ ଅଛେ, ମଷ୍ଟର ରୋଲ୍, ଇନ ଆପଣମାନେ ଦେଖିପାରୁଥିବେ ୱାର୍କ ଷ୍ଟାଟସ୍ 6 ନମ୍ବରରେ ଅଛେ। ୱାର୍କ ଷ୍ଟାଟସ୍ ଆପଣମାନେ ଦେଖିପାରୁଥିବେ 6 ନମ୍ବରରେ। ୱାର୍କ ଷ୍ଟାଟସ୍ ନ ଆପଣମାନେ କ୍ଲିକ୍ କରିଦେବେ। ଦେଖୁନ୍, କ୍ଲିକ୍ କରି ସାରିଲା ପରେ ଯେନ୍ ଆପଣମାନଙ୍କୁ ଗୁଟେ ଏନ୍ତା ଇଣ୍ଟରଫେସ୍ ଦେଖାବା, ଯେନ୍ ଇଣ୍ଟରଫେସ୍ରେ କି ଆପଣମାନଙ୍କର ଟୋଟାଲ୍ ଆପଣଙ୍କୁ ଫିଲ୍ଅପ୍ କରବାକେ ପଡ଼ବା। ତ କାଣାକେ ଫିଲ୍ଅପ୍ କରବାକେ ପଡ଼ବା, ମୁଇଁ ଆପଣମାନଙ୍କୁ ବତେଇ ଦଉଛେଁ। ଡେବ୍ରି ଆଡ଼େ ଆପଣମାନଙ୍କୁ ଦେଖେଇ ଦେଇଛେ, ଦେଖୁନ୍, ଫାଇନାନ୍ସିଆଲ ଇୟର୍ ବୋଲିକି ଦେଖିଛେ। ଇ ଜାଗାରେ ଆପଣମାନେ କ୍ଲିକ୍ କରବେ ଆଉ ଆପଣଙ୍କର ଫାଇନାନ୍ସିଆଲ ଇୟର୍ କେନ୍ଟା, 2024-25 କି 23-24, ଆପଣମାନେ ସିଲେକ୍ଟ କରବେ। କେନ୍ ବର୍ଷ ଆପଣମାନେ ଆପ୍ଲାଏ କରିଥିଲେ ସେଟା ସିଲେକ୍ଟ କରବେ। ତାପରେ ୱାର୍କ ଷ୍ଟାଟସ୍, ୱାର୍କ ଷ୍ଟାଟସ୍ ନ ଆପଣମାନେ ଆପଣଙ୍କ ନୂଆ ଆବେଦନ କରିଛନ୍ କି ଆଗରୁ ଆବେଦନ କରିଛନ୍, ଏପ୍ରୁଭ୍ ହେଇଛେ କି କାଣା, ଏ ସବୁ ଜିନିଷ୍ ଏ ଜାଗାରେ ଆପଣମାନେ ଦେଖିପାରବେ। ମୁଇଁ ନୂଆଟା ଦେଖେଇ ଦଉଛେଁ, ନ୍ୟୁ ବୋଲିକିରି ଆପଣମାନେ ଦେଖେଇ ଦଉଛେଁ। ତାରପରେ ୱାର୍କ କ୍ୟାଟେଗୋରୀ, ଆପଣମାନେ ୱାର୍କ କ୍ୟାଟେଗୋରୀ ନ କ୍ଲିକ୍ କରବେ। ୱାର୍କ କ୍ୟାଟେଗୋରୀ ନ କ୍ଲିକ୍ କରି ସାରିଲା ପରେ ଆପଣଙ୍କର ଲ୍ୟାଣ୍ଡ ଡେଭଲପମେଣ୍ଟ କି ଆଉ ବି କାଣା, ଲ୍ୟାଣ୍ଡ ଡେଭଲପମେଣ୍ଟ ଇ ଜାଗାରେ ମୁଇଁ ଆପଣଙ୍କୁ ଦେଖଉଛେଁ, ଜମି ମରାମତି କରବାଟା। ଆଉ ଇ ଜାଗାରେ କ୍ଲିକ୍ କରି ସାରିଲା ପରେ ଆପଣମାନେ କାଣା କରବେ, ପ୍ରୋସିଡ୍ ଅପସନ୍ ତଲେ ଦେଇଛେ, ମଝାମଝି ଦେଖିପାରୁଥିବେ, ପ୍ରୋସିଡ୍ ନ ଆପଣମାନେ କ୍ଲିକ୍ କରବେ। ଦେଖୁନ୍, କ୍ଲିକ୍ କରି ସାରିଲା ପରେ ଆପଣଙ୍କର ପଞ୍ଚାୟତର ଯେତେ ଲ୍ୟାଣ୍ଡ ଡେଭଲପମେଣ୍ଟର ଆପ୍ଲାଏ ହେଇଥିସି, ଇ ଜାଗାରେ ଆପଣଙ୍କର ନୂଆଟା, ଏଇଟା ନୂଆଟା ମୁଇଁ ଆପଣଙ୍କୁ ଦେଖେଇ ଦେଇଛେଁ। ଆପଣଙ୍କର ଏପ୍ରୁଭ୍ ହେଲାନ କି ନାଇଁ ସେଟା ବି ଆପଣମାନେ ଦେଖିପାରିବେ। ଆଉ ଇ ଜାଗାରେ ଯେତେ ବି ଏପ୍ରୁଭ୍ ହେଇସି ସବୁ ଜିନିଷ୍ ଇ ଜାଗାରେ ଦେଖେଇଦେବା। ତାର୍ ନାଁ ଗାଁ ଡିଟେଲ୍ସ, କୋଡ଼ିଂ ଜିନିଷ୍, ସେ କୋଡ଼ିଂ ଡିଟେଲ୍ସ ବି ଦେଖାବା, ଗ୍ରାମ ପଞ୍ଚାୟତ ହେଲା, ସବୁ ଜିନିଷ୍ କେନ୍ ଗାଁର ସେମାନେ, ଆପଣ ସେ ପଞ୍ଚାୟତର କେନ୍ ଗାଁର ଆପ୍ଲାଏ କରିଛନ୍, ସବୁ ଜିନିଷ୍ ଇ ଜାଗାରେ ଦେଖାବା। ତ ଆପଣମାନେ କେନ୍ତା କରି ଲ୍ୟାଣ୍ଡ ଡେଭଲପମେଣ୍ଟର ଷ୍ଟାଟସ୍ କେନ୍ତା କରି ଚେକ୍ କରବେ, ଆପଣମାନେ କେନ୍ତା କରି କେତେ ଦୂର ଗଲାନ, ଏପ୍ରୁଭ୍ ହେଲାନ କି ନାଇଁ, କି ନୂଆଟା ଏ କାଣା, ସବୁ ଜିନିଷ୍ ଇ ଜାଗାରେ ଆପଣମାନେ ଦେଖିପାରବେ। ଇନ ଯଦି ଆପଣମାନେ ୱାର୍କ ଷ୍ଟାଟସ୍ ନ କ୍ଲିକ୍ କରବେ, ଏପ୍ରୁଭ୍ ନ ବି କ୍ଲିକ୍ କରବେ ବୋଇଲେ ବି ଆପଣମାନେ ଦେଖିପାରବେ ଯେ ଏପ୍ରୁଭ୍ ନ କ୍ଲିକ୍ କରି ସାରିଲା ପରେ ଆପଣମାନେ ପ୍ରୋସିଡ୍ ନ କ୍ଲିକ୍ କରବେ ଆଉ ଦେଖିପାରବେ ଯେ ଆକ୍ଚୁଆଲି କେତେ ଦୂର ଗଲାନ ବୋଲିକିରି ମୁଇଁ ଆପଣଙ୍କୁ ଦେଖେଇ ଦଉଛେଁ। ଦେଖୁନ୍, ଇ ଜିନିଷଟା ଆପଣମାନେ ଦେଖିପାରବେ। ଆଉ କେନ୍ତା କରି ୱାର୍କ ଷ୍ଟାଟସ୍ଟା ଆପଣମାନେ ଲ୍ୟାଣ୍ଡ ଡେଭଲପମେଣ୍ଟ ହଉ କି ଯେକୌଣସି ଜିନିଷ୍ର ଆପଣଙ୍କର ପଞ୍ଚାୟତର ରିପୋର୍ଟଟା ଆପଣମାନେ ଜାନିପାରିଲେ ଯେ କେନ୍ତା କରି ୱାର୍କ ଷ୍ଟାଟସ୍ଟା ଜାନିପାରବେ କେତେ ଦୂର ଗଲାନ କାଣା। ଠିକ୍ ସେ ବୁଝିପାରିଲେ। ଭିଡ଼ିଓଟା ଯଦି ଆପଣମାନଙ୍କୁ ଇନଫର୍ମେଟିଭ୍ ଲାଗିଛେ ବୋଇଲେ ଭିଡ଼ିଓ ଗୁଟେ ଲାଇକ୍ କରିଦେବେ, ଆଉ ଚ୍ୟାନେଲ୍କେ ଯଦି ନୂଆ ହେଇକରି ଆସିଛନ୍ ବୋଇଲେ ସବସ୍କ୍ରାଇବ୍ କରିଦେବେ, ଆଉ ପାଖେ ଥିବା ବେଲ୍ ଆଇକନ୍କେ ଦବେଇ ଦେବେ।